ନମସ୍କାର, welcome back to my new vlog. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ, ମୁଇଁ ବି ପୁରା ଭଲରେ ଅଛେଁ। ତ ଦେଖୁନ୍, ଏଇଟା ଆମେ ଆସିଛୁ ଗୁଟେ ବିହାଘର। କାହାର ବିହାଘର ଯେ ଭିଡିଓକେ ଆପଣ ଆଗକେ ଦେଖିଲେ ଜାନିପାରବେ। ତ ଆମେ ପହଞ୍ଚି ଗଲୁନ, ଦେଖୁନ୍, ଯେନ୍ ଜାଗାରେ ହଉଥିଲା ବିହାଘର। ତ ଏଇଟା ଦେଖୁନ୍, କେନ୍ ସୁନ୍ଦର ଡେକୋରେସନ କରିଥିଲେ। ଆଉ ଆଜି ହଉଛେ ଆମର ରୋଜିର ମ୍ୟାରେଜ। ତ ଦେଖୁନ୍, ସମସ୍ତେ ଆସି ସାରିଥିଲେ ନା, ମାଉସୀ ମାନେ, ଆଣ୍ଟି ମାନେ ସମସ୍ତେ ପୁରା ଆଇଥିଲେ। ପ୍ରାଚୀ, ତାପରେ ଆଗକେ ଦେଖଉଛେଁ ଆଉ କିଏ କିଏ ଅଛନ୍ ଯେ, ବାବୁ ବି ଅଛେ। ଦେଖୁନ୍, ସମସ୍ତେ ପୁରା ଅଛନ୍। ଆଉ ଇଆଡ଼େ ଦେଖାମି ଆପଣଙ୍କୁ, କୁମକୁମ ଆଉ ପ୍ରୀତି ବି ଥିଲେ। ମାନେ ସମସ୍ତେ ଆଘରୁ ଆସିଥିଲେ ନା, ସକାଲୁ ଅଧା ଆସିଥିଲେ ନା। ଆଉ ମୋର୍ ଶାଶୁର ଯାଇଛନ୍ ଗାଁ, ତ ସେନେ ଆସି ଆମେ ଆଇଛୁଁ ଚାରି ମିପଲା, ମୋର୍ ଶ୍ୱଶୁର ଘରେ ଆଉ ମିଷ୍ଟିର ବାପା, ମୁଇଁ ଆଉ ମିଷ୍ଟି ଘରେ ଆଇଛୁଁ ଏଇଟା। ଆଉ ଆମେ ବହୁତ ଲେଟ୍ରେ ଆଇଛୁଁ ଏଇଟା। ଆମକୁ ଆସନ ହେଇଥିଲା ନ, 9 ହେଇଥିଲା ନ ଆମେ ଆସିଥିଲୁ ବିହାଘରେ। ଦେଖୁନ୍, ଆଉ କେନ୍ତା ସୁନ୍ଦର କରି ପୁରା ସଜେଇଛନ୍, ବହୁତ ସୁନ୍ଦର, ବହୁତ ସୁନ୍ଦର ମେକଅପ୍ ହେଇଥିଲା ତାକର। ମତେ ତ ବହୁତ ଭଲ ଲାଗଲା। ପୁରା ଲୁକ୍ଟା ବହୁତ ସୁନ୍ଦର ଥିଲା ରୋଜିର। ତାରପରେ ଆମେ ଗଲୁ ଖାଇବାର୍କେ, ଆଉ ଖାଇବାରଟା ବି ବହୁତ ଭଲ ହେଇଥିଲା, ବହୁତ ଟେଷ୍ଟି ହେଇଥିଲା ସବୁ, ବହୁତ ଭଲ ଲାଗଲା, ମତେ ତ ବହୁତ ଭଲ ଲାଗଲା। ତାର ସାଙ୍ଗେ ଯେନ୍ ମିଠାଟା ଥିଲା, ବହୁତ ଭଲ ବନେଇଥିଲେ। ଆଉ ଏଇଟା ଦେଖୁନ୍, ମିଷ୍ଟି ବାହାରେ ଆଇସ୍କ୍ରିମ୍ ଖାଉଛନ୍। ମୁଇଁ ତ ଆଇସ୍କ୍ରିମ୍ ଗୁଟେ ନ ଖାଇଲି, କାଏଁ ଲାଗି ମତେ ପୁରା ଥଣ୍ଡା ବାଗି ଲାଗୁଛେ ତଣ୍ଟିଟା ଟିକେ, ହେଥିର୍ ଲାଗି। ଆଉ ଏମାନେ ଖାଉଛନ୍ ଦେଖୁନ୍, ତିନି ମିପଲା କହେସନ୍, ତିନି ବାପ୍ ଝି ଖାଉଛନ୍ ଏଇଟା। ଆଉ ଏଇଟା ପୁରା ଆମର ମିଷ୍ଟି ତ ଯେତେ ଆଇସ୍କ୍ରିମ୍ ଖାଇଲା, କାଣା କହେମି। ଏଇଟା ଦେଖୁନ୍, ଡେକୋରେସନ୍ ବାହାରେ ଯେନ୍ କରିଥିଲେ, ବରାତ୍ ଆଇ ସାରିଥିଲେ ନା, ତ ଗାଲ୍ ସେକବାର୍ ଲାଗି ଦେଖୁନ୍, ଯେନ୍ ମୟୂର ଗୁଟେ ଲଗେଇଥିଲେ, ବହୁତ ସୁନ୍ଦର ଦିଶୁଥିଲା। ଏଇଟା ଦେଖୁନ୍, ମୟୂରର ଡିଜାଇନ ଥିଲା। ଆଉ ସମସ୍ତେ ଏଇଟା ଦେଖୁନ୍, ଅଟକିଛନ୍ ବାହାରେ। ଆଉ ତାପରେ ମତେ ବରାତ୍ ଦେଖବାର୍ ମନ ଥିଲା, ବାକି ଦେଖି ନାଇଁ ପାରିଲି, ପଲେଇ ଆସଲୁ ଘରକେ, ମିଷ୍ଟି ବାପା ଡ୍ୟୁଟି ଯିବାର୍ ଲାଗି। ଏଇଟା ହଉଛେ ଆର ଦିନର ସକାଲର ଭିଡିଓ ଏ। ଆଉ ଏନ ଆମର ଥିଲା ଏକ୍ଜାମ୍ ଥିଲା, ତ ଏକ୍ଜାମ୍ ସରିଯାଇଥିଲା ନା। ତାପରେ ଏଇଟା ସିଲେଇ ମେସିନ୍ ଥିନ୍ ଆମେ ସମସ୍ତେ ଟିକେ ଟିକେ ସିଲାସୁଲି କରୁଥିଲୁ। ତ ସମସ୍ତେ ଥିଲୁ ବୋଲେ ଭାବିଲି ଭିଡିଓ ଟିକେ ବନେଇ ଦେସି ବୋଲିକରି, ବାକି ଆଗରୁ ଭିଡିଓ ନାଇଁ ବନେଇନ। ମୋର୍ ମୋବାଇଲରେ ଜାଗା ଟିକେ ବହୁତ କମ୍ ରହୁଛେ, ଭିଡିଓ ବହୁତଟେ ରହିଯାଇଛି, ତ ସେଥିର୍ ଲାଗି। ତ ଦେଖୁନ୍, କାକି ସମସ୍ତେ, ଆଉ ତୋର୍ ପଛଆଡ଼େ ଯେନ୍ ଅଛନ୍, ସେମାନଙ୍କୁ ବି କାକି ହିଁ କହେମି। ମୁଇଁ ପଛେ ଜାନଲି ଯେ ମୋର୍ ପଛଆଡ଼େ ଦୁଇ ଜଣ ଅଛନ୍। ଆଉ ତାପରେ ଦେଖୁନ୍, ସନ୍ଧ୍ୟା ଟାଇମ୍ରେ ମୁଇଁ ଗଲି ଏଇଟା ପାର୍ଲରକେ। ଆଉ ଇନ ନା ଦେଖୁନ୍, କାବ୍ୟା କେନ୍ ସୁନ୍ଦର ଦିଶୁଛେ ଡେକୋରେସନ୍। ମୁଇଁ ଯାଇଥିଲି ମୋର୍ ଥ୍ରେଡିଂ କରବାର୍ ଲାଗି। ଆଉ ତ ଇନ କାବ୍ୟା ରେଡି ହଉଥିଲା, ତ ସ୍କୁଲରେ କିଛି ପ୍ରୋଗ୍ରାମ ଥିଲା, ତ ସେଥିଲାଗି ଦେଖୁନ୍ ରେଡି ହଉଛେ ଛୁଆଟା। କେନ୍ତା ସୁନ୍ଦର ଦିଶୁଛେ ପୁରା, ଡାନ୍ସ କରବାର୍ ଥିଲା ତାହାକେ। କେନ୍ ଆଦିବାସୀ ସଙ୍ଗ ଗୁଟେ ସଙ୍ଗ ଥିଲା, ତ ସେଥିର୍ଲାଗି ବହୁତ ସୁନ୍ଦର ଦିଶୁଥିଲା। ଆଉ ତାର୍ ହାତେ ଯେନ୍ କଟା ହେଇଥିଲା, ସେଟା ବହୁତ ସୁନ୍ଦର, ମତେ ବହୁତ ଭଲ ଲାଗଲା ପୁରା। ତ କେନ୍ତା ଦିଶୁଛେ କାବ୍ୟା ଯେ କହୁନ୍, ମତେ ତ ବହୁତ ଭଲ ଲାଗଲା। ବାକି ତାର୍ ଖୁପାଟା ବହୁତ କଷ୍ଟ କଲେ, କାଏଁ କି ଛୁଆର୍ ବାଲ୍ କମ୍ ଅଛେ, ଛାଟ୍ ବାଲ୍, ବହୁତ ସାଇନିଂ, ସିଲ୍କି ବାଲ୍, ତ ସେଥିର୍ ଲାଗି। ତ ଫେର୍ ବି କରି ପକାଲେ ଦେଖୁନ୍। ଅନୁ ବହୁତ କଷ୍ଟ, ଅନୁ କହିଲେ, ଅଞ୍ଜଲି, ଅନୁ ଦୁହି ଜଣ ମିଶିକରି କଲେ, ଛୁଆ ପୁରା ରେଡି ହେଲା। ତ କେନ୍ତା ଦିଶୁଛେ କହୁନ୍? ଆଉ ତାରପରେ ଦେଖୁନ୍, ସେଟା ହଉଛେ ସନ୍ଧ୍ୟାରେ ଭିଡିଓ ଏ, ହେଇ ଦିନର। ତ ସନ୍ଧ୍ୟାରେ ଆମେ ଆଇଛୁ ଏଇଟା ମନ୍ଦିରକେ, ବିହାଘର। ଶୁଭମ ଦାଦାର ମ୍ୟାରେଜ୍ ଥିଲା ଆଜି, ତ ରିସେପସନ୍ ଥିଲା, ତ ଆମେ ଆସିଛୁ ଦେଖୁନ୍। ଆଉ ଏଇଟା ହଉଛନ୍ ମୋର୍ ସିନିୟର, ଶୁଭମ ଦାଦାଟା। ଆମର ଗୁଟେ କଲେଜରେ ପଢୁଥିଲୁ, ମୋର୍ ସିନିୟର ସେମାନେ। ଆଉ ଏଇଟା ସବୁ ଯେତେ ଦାଦା ଅଛନ୍, ବୋଲେ ସମସ୍ତଙ୍କୁ ଦାଦା ହିଁ କହେମି, କାଲି ଶୁଭମ ଦାଦା ସାଙ୍ଗମାନେ ସବୁ ମୋର୍ ସିନିୟର ହନ୍, ଆମର କଲେଜର ହନ୍, ଆମର ଇମ୍ପେରିଆଲ କଲେଜର ସମସ୍ତେ ଦେଖୁନ୍। ଆଉ ମିଷ୍ଟି ବି ତାକର୍ ସାଙ୍ଗେ ଡାନ୍ସ କରୁଛେ ଏଇଟା। ଆଉ ତାପରେ ଗଲୁ ଖାଇବାର୍କେ, ଟିକେ ଖାଇ ଖୁଆ ଦେଲୁ। ଭୋକ୍ ତ ନାଇଁ କରିଥି, ତ ମୁଇଁ ରୁଟି ରୁଟା ହେନ୍ତା ଖାଇଲି। ଆଜି ଫାର୍ଷ୍ଟ ଟାଇମ୍ ମତେ ଭୋକ୍ ଏତେ ନାଇଁ କରୁଥି, ତ ଝିଲପି ଭଲ ଲାଗୁଥିଲା, ତ ଝିଲପି ଖାଇଲି। ତାପରେ ଦେଖୁନ୍, ନାନୀ ସାଙ୍ଗେ ଭେଟ୍ ପଡ଼ଲି ଏଇଟା, ଆପଣମାନେ ଦେଖିଥିବେ। ମୋର୍ ଦୁଇ ତିନିଟା ଭିଡିଓରେ ଆପଣ ନାନୀକୁ ଦେଖି, ଗୁଟେ ଭିଡିଓରେ ଆପଣ ନାନୀକୁ ମୋର୍ ସାଙ୍ଗେ ଦେଖିଛନ୍, କୋଶଲ ସୁନ୍ଦରୀ ଗଲା ବର୍ଷ ଯେନ୍ ଥିଲେ, ବୋଲେ ସେଥିନ୍ ଆଇଥିଲେ, ନାନୀ ବି ଆଇଥିଲେ, ମୁଇଁ ବି ଯାଇଥିଲି। ତ ଦିଦିଙ୍କର ଭିଡିଓ ମାନେ ସବୁ ଦେଖ୍ସି ମୁଇଁ। ଆଉ ଇଆଡ଼େ ଦେଖୁନ୍, ଆମର ମିଷ୍ଟି ଡାନ୍ସ କରୁଛେ ନିନି ସାଙ୍ଗେ। ଆଉ ସବୁ ଛୋଟ ଛୋଟ ଛୁଆମାନେ କେତେ ସୁନ୍ଦର ସୁନ୍ଦର ଡାନ୍ସ କରୁଥିଲେ, ବହୁତ ଭଲ ଲାଗୁଥିଲା, କ୍ୟୁଟ୍ କ୍ୟୁଟ୍ ଦିଶୁଥିଲେ ସବୁ ଛୋଟ ଛୋଟ ଛୁଆମାନେ କିନି। ବୋଲେ ମତେ ଛୋଟ ଛୁଆମାନଙ୍କୁ ଡାନ୍ସ କରବାର୍ ବହୁତ ମଜା ଲାଗ୍ସି। ଆର୍ ମିଷ୍ଟି ବି ଡାନ୍ସ କରୁଛେ, କେନ୍ତା ଡାନ୍ସ କରୁଛେ ମୋର୍ ଛୁଆ ଯେ ଦେଖୁନ୍, ଆଉ କହେବେ ଆପଣଙ୍କୁ କେନ୍ତା ଲାଗଲା ସେ ଡାନ୍ସଟା ଯେ। ତ ଏଇଟା ହିଁ ଚାଲୁଛେ, ଆଉ କାଁ କହ, ମୋର୍ ଛୁଆ ତ ନାଇଁ ଆସେ ବୋଲୁଥିଲା ମିଷ୍ଟି, ଆଉ ଏଇଟା ତାର୍ ଡାନ୍ସ ହିଁ ଚାଲୁଥିଲା ନ, ତାର୍ ଟୋଟାଲି ମନ୍ ନାଇଁ ଥି ଆସବାର୍ କେ। ଆଉ ଇ ବର୍ଷ ଆମର୍ ବହୁତ ବିହାଘର ମାନେ ହେଇଗଲାନ, ଡେଲି ଦିନେ ବି ମିସ୍ ନାଇଁ ହେଇ ଏନ୍ତା ହେକେଛନି। ଆଜି ଗୁଟେ ବେଲେ କାଲି ଗୁଟେ ଏନ୍ତା ଚାଲୁଛେ ନ। ସୁଖ ଦୁଃଖରେ କି ବରଷଟା ତ ଚାଲୁଛେ, ଆଗକେ କେନ୍ତା ହେବା ଯେ କିଏ ଜାନେ। ବାକି ଆମର୍ ଘରର୍ ବିହାଘର ଏଥର ନାଇଁ ଥାଇ, ଖାଲି ଗୁଟେ ନ ଥିଲା ଆମର୍ ସୀମାର ବିହାଘର। ତ ଆଗକେ ଯଦି ବିହାଘର କାଣା ହେବା ବୋଲେ ଦେଖମା। ନାହେଲେ ଆମର୍ ଘରେ ଆଉ ଇହାଦେ ବିହା କରବାର୍ ଲାଗି ତ ଏନ୍ତା କିହେ ନାଇଁନ, କାଲି ସଭେ ଛୋଟ୍ ଛୋଟ୍ ଅଛନ୍, ସମସ୍ତଙ୍କର ବିହା ତ ଲାଗିଯାଏ 5-6 ବରସ୍ ଇହାଦେ। ମୋର୍ ଭାଇ ବହେନ୍ ମାନେ ବି ଯେତେ ଅଛନ୍, ଆଉ ମୋର୍ ନନ୍ଦ ଦିଅର୍ ମାନେ ବି ଯେତେ ବି ଅଛନ୍, ସବୁ ଇହାଦେ ଛୋଟ୍ ଛୋଟ୍ ହି ଅଛନ୍। ତ ଇହାଦେ ଆମକୁ ଆଉ ଘରର୍ ବିହାର୍ ଲାଗି ମୌକା ନାଇଁ ମିଲେ, ହେଟା ଖାଲି ଗୁଟେ ଦୁଃଖ୍ ଏ। ତ କିଛି ନାଇଁ, ପଛେ ତାକର୍ ମ୍ୟାରେଜ୍‌ରେ ଏନ୍ଜୟ କର୍ମା, ବହୁତ ମଜା ମସ୍ତି କର୍ମା। ଇହାଦେ ଅଲଗା ଲୋକର୍ ବିହାରେ ଏନ୍ଜୟ କରୁନ୍। ତ ଆପଣଙ୍କୁ ମୋର୍ ଭିଡିଓଟା କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟରେ କହେବେ। ତ ଆଜିର ଭିଡିଓ ଏତ୍କି। ଯଦି ଭିଡିଓ ଆପଣଙ୍କୁ ଟିକେ ବି ଭଲ୍ ଲାଗଲା ତ ପ୍ଲିଜ୍ ଲାଇକ୍‌ଟେ କରବେ, କମେଣ୍ଟ କରବେ ଆଉ ସେୟାର କରିଦେବେ। ଆଉ ମୋର୍ ଚ୍ୟାନେଲ୍‌କେ ବି ପ୍ଲିଜ୍ ସମସ୍ତେ ସବସ୍କ୍ରାଇବ୍ କରିଦେବେ। ବାଏ।